ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ ସୁନ୍ଦରଗଡ଼ର। ଫେର୍ ଆଇଯାଇଛେଁ ଆପଣମାନଙ୍କର ସାମ୍ନାଥି କିଛି ନୂଆ ଆଉ ରୋଚକ ଖବର ନେଇକରି ଆଉ ସୂଚନା ନେଇକରି। ଯେନ୍ତା ଆପଣମାନେ ଜାଣିଛନ୍ ଯେ ଯେନ୍ ସବୁ ଖବର ଆପଣକେ ମୁଖ୍ୟଧାରାର ମିଡ଼ିଆ ନି ଦିଏ, କୌଣସି ନା କୌଣସି କାରଣବଶତଃ ସେ ସବୁ ଖବର ଆପଣଙ୍କରନୁ ଲୁଚାସି। କେନ୍ ସବୁ ଘଟଣା ଦେଶ ଥି ଘଟୁଛେ, ଆପଣମାନେ ନିହାତି ଜାନବାର ଜରୁରୀ। ସେଟା ଇଲେକ୍ଟୋରାଲ ବଣ୍ଡ ହଉ କି ଯେନ୍ ସବୁ ଯେନ୍ ବିଜେପିର ୱାସିଂ ମେସିନ୍ ଯେନ୍ ଚର୍ଚ୍ଚା ଥି ଆସୁଛେ ଯେ ସବୁ କରପ୍ଟ ଲୋକ୍, କରପ୍ସନ୍ ମାନେ ଯେନ୍ ମାନେ ସୀମା ଟପି ଯାଇସନ୍ କରପ୍ସନ୍ ଥି, ସେ କରା ସବୁ ଯେତେବେଲେ ବିଜେପି ଥି ଯାଉଛନ୍, ସେମାନେ ସଫା ହେଇଯାଉଛନ୍। ଇଟା ଯେନ୍ ସବୁ ଦେଶ ଥି ଚାଲୁଛେ, ଆଉ ଇ ସବୁ ଖବର ଯେନ୍ ସବୁ ଆପଣଙ୍କର ନୁ ଲୁକା ଯାଉଛେ, ସେ ସବୁ ଖବର ମୁଇଁ ଆପଣଙ୍କର ସାମ୍ନା ଥି ମୁଇଁ ନେଇକରି ଆସି ଆମର୍ ସରଳ ସୁନ୍ଦରଗଡ଼ିଆ ଭାଷା ଥି, ଯେ ଆପଣମାନେ ସେଟା ବୁଝିପାରବେ ଆଉ ଜାନବେ ଦେଶ ଥି କାଣା ଘଟୁଛେ କହିକରି। ନିଶ୍ଚିତ ଭାବରେ ଆପଣ କହୁଥିବେ ଯେ ଦେଶ ଥି କାଣା ଘଟୁଛେ, ଆମର କାଏଁ ଯାଉଛେ କହିକରି। କିନ୍ତୁ ଆଜ୍ ମୁଇଁ ପ୍ରୁଫ୍ କରେଇକରି ଦେଖେଇଦେବି ଦର୍ଶକ ବନ୍ଧୁ, ଯେ ଦେଶ ଥି ଯେନ୍ଟା ବି ଘଟୁଛେ, ନିଶ୍ଚିତ ଭାବରେ ଆମର ସାଧାରଣ ଲୋକର ଯେନ୍ ସାଙ୍ଗେ ଜଡ଼ିତ ଆଏ, ଗରିବ ଲୋକ ସାଙ୍ଗେ ବି ଜଡ଼ିତ ଆଏ ନିଶ୍ଚିତ ଭାବରେ। ହେଥିର୍ ଲାଗି ମୋର୍ ସାଙ୍ଗେ ଯୁଡ଼ି ହେଇକରି ରହୁତ୍। ଆଉ ଯେହେତୁ ଏଖେନ୍ 2024 ସାଧାରଣ ନିର୍ବାଚନ, ଆପଣ ଜାନୁଛନ୍ ଯେନ୍ତା କି ଘୋଷଣା ହେଇଯାଇଛେ, ଆଗାମୀ ଦିନ ଥି ନିର୍ବାଚନ ହେବା। ଏଖେନ୍ ବିଭିନ୍ନ ଦଲ ଟିକେଟ ଦଉଛନ୍ ନିଜର ନିଜର ପ୍ରାର୍ଥୀମାନକେ ଆଉ ପ୍ରାର୍ଥୀତ୍ୱ ଜାହିର କରୁଛନ୍ ବି। ସେଟା ଆପଣ ଦେଖୁନ୍, ଭୁବନେଶ୍ୱରରେ କଂଗ୍ରେସ ଭବନ ଥି ବି କେନ୍ତା ଡେରା ପକେଇଛନ୍ ସେନର କର୍ମୀମାନେ ଯାଇକରି, ହୋ ହାଲ୍ଲା ଚାଲିଛେ। ଆପଣ ନବୀନ ନିବାସ ନେ ବି ଯାଇକରି ଲୋକ୍ ଲାଇନ୍ ବାନ୍ଧିଛନ୍। ଯେନେ ଯେନେ କଣ୍ଟ୍ରୋଭର୍ସି ଅଛେ, ସେନେ ଏଖେନ୍ ଯାଏ ବି ମାନେ ବିଭିନ୍ନ ପାର୍ଟି ମାନେ ଡିସାଇଡ୍ କରି ନି ପାରନ୍, ସେଟା ଲୋକସଭା କ୍ଷେତ୍ର ହଉ କି ବିଧାନସଭା କ୍ଷେତ୍ର ହଉ, କାହାକେ ଟିକେଟ୍ ଦିଆଯିବା କହିକରି। ହେନ୍ତା ଯେନ୍ତା ସିନେ ତାରକା ମାନେ, ଯେନ୍ତା ଆମର ଓଡ଼ିଆ ସିନେ ତାରକା ବିଶେଷ କରି, ସେମାନେ ଯେନ୍ତା ବିଜେଡି ଆଡ଼ୁ ମାନେ ସାଂସଦ ହେଇକରି, ବିଜେଡି ଆଡ଼ୁ ଆପଣଙ୍କର ବିଧାୟକ ହେଇକରି ଏଖେନ୍ ସେମାନେ ବିଜେପିରେ ଚାଲି ଯାଇଛନ୍। ଆପଣ ଭାବୁନ୍ କେନ୍ତା ଚାଲୁଛେ ଦଲ ବଦଲ ରାଜନୀତି। ଆପଣକେ ମୁଇଁ ଆଗରୁ ବି ଉଦାହରଣ ଦେଇଛେଁ। ଆମର ଇନେ ଯେନ୍ତା ଯୋଗେଶ ସିଂ କଂଗ୍ରେସ ନୁ ଆଇଥିଲେ ଦୁଇ ଦୁଇ ଥର ଏମଏଲଏ ହେଇକରି, ଗଲା ଥର ତାଙ୍କେ ବିଜେଡି ଟିକେଟ୍ ଦେଇଥିଲା ଆଉ ଏଖେନ୍ ଫେର୍ ବିଜେଡି ତାଙ୍କେ ଟିକେଟ୍ ଦେଇଛେ। ସେ ପ୍ରକାର କୁସୁମ ଟେଟେ ବି ମାନେ ଗଲା ଥର ଆପଣଙ୍କର ବିଜେଡି ନୁ ଆସିଥିଲେ ଲାଷ୍ଟ ଟାଇମ୍କେ ବିଜେପିକେ, ଆଉ ବିଜେପି ସାଙ୍ଗେ ସାଙ୍ଗେ ଟିକେଟ୍ ଦେଇଥିଲା ଆଉ କୁସୁମ ଟେଟେ ନିର୍ବାଚନ ଲଢ଼ିକରି ନିଶ୍ଚିତ ଭାବରେ ନିର୍ବାଚିତ ହେଇଥିଲେ। କିନ୍ତୁ ଏଖେନ୍ ଆମେ ସୁନ୍ଦରଗଡ଼ ପରିପ୍ରେକ୍ଷୀରେ କଥା ହେମା ଯଦି, ଭାବୁନ୍ ଯେନ୍ତା ଜୁଏଲ ଓରାମ କହେଲେ ଯେ ଇଟା ମୋର୍ ଲାଷ୍ଟ ନିର୍ବାଚନ, ଲାଷ୍ଟ ନିର୍ବାଚନ କହେଲେ, ଆଉ ସେ ଯେନ୍ତା ଟିକେଟ୍ ହତାବାର ଥି ମାନେ ହତେଇ ପାର୍ ଦେଲେ, ଆଉ ନିଶ୍ଚିତ ଭାବରେ ପାର୍ଟି ତାଙ୍କର ଉପରେ ଭରସା ଦେଇଛେ, ମେ ବି ଲାଷ୍ଟ ଟାଇମ୍ ହଉ କି ଆଗାମୀ ଦିନ ଥି ଫେର୍ ଭରସା ଦେବା, ଆଉ ତାଙ୍କେ ସାଂସଦ ପ୍ରାର୍ଥୀ ରୂପରେ ଆମର୍ ସୁନ୍ଦରଗଡ଼ ଠିଆ କରିଛେ। ନିଶ୍ଚିତ ଭାବରେ ଆଗାମୀ ଦିନ ଥି ଜଣା ପଡ଼ବା ଯେ ସେ ନିର୍ବାଚିତ ହେବେ କି ନି ହୁଏ। ତାର୍ ସାମ୍ନା ଥି ଆପଣଙ୍କର ଦେଖୁନ୍, ବିଜେପି ସାମ୍ନାରେ ଦିଲୀପ ତିର୍କୀକେ ବିଜେଡି ଆଡ଼ୁ ପ୍ରାର୍ଥୀ କରାଯାଇଛେ, ଆଉ ସେ ପ୍ରକାର କଂଗ୍ରେସ ଆଡ଼ୁ ଜନାର୍ଦ୍ଦନ ଦେହୁରୀକେ ପ୍ରାର୍ଥୀ କରାଯାଇଛେ। ଆଗାମୀ ଦିନ ଥି ଜଣା ପଡ଼ବା ଯେ ଆମର୍ ସୁନ୍ଦରଗଡ଼ବାସୀ କାଣା ଚାହୁଁଛନ୍ ଆଉ କାହାକେ ମାନେ ସାଂସଦ ରୂପେ ଦେଖିକେ ଚାହୁଁଛନ୍। ଆମର୍ ଏଖେନ୍ ଯଦି ଆମର୍ ସୁନ୍ଦରଗଡ଼ର ସାତଟା ବିଧାନସଭା କ୍ଷେତ୍ର ଯଦି ଦେଖମା ଦର୍ଶକ ବନ୍ଧୁ, ବେଲେ ଆପଣ ରାଉରକେଲା ଆଉ ଆମର୍ ରଘୁନାଥପାଲୀକେ ଛାଡ଼ିଦେଲେ ବାକି ନିର୍ବାଚନ ମଣ୍ଡଳୀ ଥି ମାନେ ବିଜେଡି ଟିକେଟ୍ ଦେଇ ସାରି ଦେଇଛେ। ନିଶ୍ଚିତ ଭାବରେ ରାଉରକେଲା ଥି କିଛି କଠିନ ପରିସ୍ଥିତି ଅଛେ, ସେ ପ୍ରକାର ରଘୁନାଥପାଲୀ ଥି ବି କିଛି କଠିନ ପରିସ୍ଥିତି ଅଛେ ଲେଖେ ଲାଗୁଛେ। ଆଉ ସେଥିର୍ଲାଗି ଏଖେନ୍ ଯେ ସେନେ କାହାକେ ପ୍ରାର୍ଥୀ କରାଯିବା ଡିସାଇଡ୍ କରାଯାଇ ନିହା ପାରେ। ନିଶ୍ଚିତ ଭାବରେ ଯେନ୍ଟାକି ଆମର ସୁନ୍ଦରଗଡ଼ ସଦର ନିର୍ବାଚନ ମଣ୍ଡଳୀ ଆଉ ତଲସରା ନିର୍ବାଚନ ମଣ୍ଡଳୀର ବିଜେଡି ଲାଗି ବି ମାନେ ବହୁତ କଡ଼ା ପ୍ରଶ୍ନ ଥିଲା ଯେ କାହାକେ ଟିକେଟ୍ ଦିଆଯିବା କହିକିରି। କିନ୍ତୁ ସେଟା ସବୁ କଳ୍ପନା ଜଳ୍ପନାନ କାଲ୍ ଅନ୍ତ ଘଟା ହେଲା। ଆଉ କାଲ୍ ଦେଖୁନ୍, ଯେନ୍ଟାକି ଆପଣଙ୍କର ବିଜେଡି ନୁ ତଲସରାରେ ଯେନ୍ ବିଜେଡି ସଭାପତି, ଜିଲ୍ଲା ସଭାପତି ବିନୟ ଟୋପୋକେ ଟିକେଟ୍ ଦିଆହେଇଛେ, ସେ ପ୍ରକାର ମାନେ ବିଜେଡି ନୁ ଆମର ସଦର ଲାଗି, ସୁନ୍ଦରଗଡ଼ ସଦର ଲାଗି ଯୋଗେଶ ସିଂକେ ଟିକେଟ୍ ଦିଆହେଇଛେ। ଯେନ୍ତା ମୁଇଁ କହେଲି ଦର୍ଶକ ବନ୍ଧୁ ଯେ ଯେନ୍ ବିଜେପିରୁ କୁସୁମ ଟେଟେ ସଦର ବିଧାୟକ ହିସାବରେ ପ୍ରାର୍ଥୀ ହେଇଛନ୍ ବିଜେପିର, ଆଉ ଯୋଗେଶ ସିଂ ବିଜେଡିର ପ୍ରାର୍ଥୀ ହେଇଛନ୍, କାଲ୍ ଯେନ୍ତା ଡିକ୍ଲେୟାର ହେଇଛେ। କିନ୍ତୁ ସବୁନୁ ରୋଚକ କଥା ହେଲା ଦର୍ଶକ ବନ୍ଧୁ, ନିଶ୍ଚିତ ଭାବରେ ରାଜନୈତିକ ସମୀକ୍ଷକ ହଉ କି ବିଶେଷଜ୍ଞ ମାନେ ମୋର୍ କଥାରେ ଏକମତ ହେବେ ଯେ ନିଶ୍ଚିତ ଭାବରେ ଏଇ ନିର୍ବାଚନ ସମସ୍ତଙ୍କର ଲାଗି କାଠିକର ହେବା, ମାନେ ବିଶେଷ କରି ଯୋଗେଶ ସିଂ ଆଉ କୁସୁମ ଟେଟେ ଲାଗି। ଆପଣ ମୋର୍ କଥାରେ ଏକମତ ହେଇପାରନ୍। ମତେ ତ ଏନ୍ତା ଲାଗୁଛେ ଯେ ଏଇ ନିର୍ବାଚନରେ ଯିଏ ବି ପରାଜିତ ହେଲା, ନିଶ୍ଚିତ ଭାବରେ ତାର୍ ରାଜନୈତିକ ମାନେ ଭବିଷ୍ୟତ ଅନ୍ଧାର ହେଇଯିବା। ସେଟା ଯୋଗେଶ ସିଂ ହଉନ୍, ସେଟା କୁସୁମ ଟେଟେ ହଉନ୍, ଯେ ଯିଏ ବି ଯଦି ହାରଲା ହେଲେ କାଣା କରବେ, ମାନେ ଭବିଷ୍ୟତରେ? ନିଶ୍ଚିତ ଭାବରେ ଏଇ ପ୍ରଶ୍ନ ମାନେ ନିର୍ବାଚନର ରିଜଲ୍ଟ ବାହାରବାର ତକ୍ ରହେବା। ଆର୍ ସେମାନେ ଦୁହି ଜଣ ଆଶାୟୀ ଅଛନ୍। ନିଶ୍ଚିତ ଭାବରେ କାଣା ହେବା ଆଗାମୀ ଦିନ ଥି ଜଣା ପଡ଼ବା। କିନ୍ତୁ ସୁନ୍ଦରଗଡ଼ବାସୀମାନେ ଗୁଟେ କଥା ମନେ ରଖିଥାଉନ୍ ଯେ ଏଖେନ୍ ସୁନ୍ଦରଗଡ଼ ସଦର କନଷ୍ଟିଚୁଏନ୍ସି ଥି ମାନେ ବହୁତ ପଇସା ଖର୍ଚ୍ଚା ହେବା। ନିଶ୍ଚିତ ଭାବରେ ଇଟା ଆପଣମାନେ ଜାଣିଛନ୍ ଯେ ମାନେ ବିଧାୟକ ମାନେ ପ୍ରାୟ 40-45 ଲାଖ ଟଙ୍କା ଖର୍ଚ୍ଚା କରିପାରବେ ସରକାରୀ ହିସାବରେ, ଆଉ ଏମପି ମାନେ ପ୍ରାୟ 95 ଲାଖ ନୁ 1 କୋଟି ଟଙ୍କା ଖର୍ଚ୍ଚା କରିପାରବେ ସରକାରୀ ହିସାବରେ। କିନ୍ତୁ ହେଲେ ବି ମୋର୍ ହିସାବରେ ଦେଖୁନ୍, ଏଖେନ୍ ଯେନ୍ ବିଧାନସଭା ଇଲେକ୍ସନରେ ଆମର୍ ସଦରରେ ଖାଲି ଖର୍ଚ୍ଚା ହେଇଯିବା ପ୍ରାୟ 2-3 କୋଟି ଲେଖା ପ୍ରତ୍ୟେକ କ୍ୟାଣ୍ଡିଡେଟ୍ ଖର୍ଚ୍ଚା କରବେ ଲେଖେ ଲାଗୁଛେ। ସେ ହିସାବରେ ମାନେ ଆପଣ ଦେଖବେ ଯେ ଯେନ୍ କଂଗ୍ରେସର ଏମଏଲଏ ପ୍ରାର୍ଥୀ ବି ଯେନ୍ ଅଛନ୍ ସୁଧାରାଣୀ ରାଉଡ଼ିଆ, ସେ ବି ବହୁତ ପଇସା ଖର୍ଚ୍ଚା କରିପାରନ୍, ଏନ୍ତା ମାନେ ଆଶଙ୍କା ଅଛେ। ନିଶ୍ଚିତ ଭାବରେ ଯେନ୍ ମାନେ ଇଲେକ୍ସନ୍କେ ଗୁଟେ ମୌକା ଦେଖସନ୍ ପଇସା କମାବାର୍, ନିଶ୍ଚିତ ଭାବରେ ତାଙ୍କର୍ ଲାଗି ବହୁତ ଭଲ୍ ଟାଇମ୍ ପଲେଇ ଆଇଛେ, ସେମାନେ ନିଶ୍ଚିତ ଭାବରେ ପଇସା କମାବେ। କିନ୍ତୁ ସୁନ୍ଦରଗଡ଼ବାସୀ ଲାଗି ଗୁଟେ ଚ୍ୟାଲେଞ୍ଜ ହେଇଯାଇଛେ ଯେ ଏଖେନ୍ ଆଗାମୀ ଦିନ ଥି ଆମେ କାହାକେ ନିର୍ବାଚିତ କର୍ମା, ଏନ୍ତା ନେତାକେ ନିର୍ବାଚିତ କର୍ମା ଯେ ଯେନ୍ ମାନେ ଯାଇକିରି କଲେକ୍ଟର ସାମ୍ନା ଥି ହାତ ଯୋଡ଼ିକିରି ଠିଆ ହେବେ, ୟା ଏନ୍ତା ନେତାକେ ନିର୍ବାଚିତ କରବେ ଆପଣମାନେ ଯେ ସେ ମାନେ ଯାଇକିରି ଆପଣଙ୍କର ସ୍ୱର ଉତ୍ତୋଳନ କରବେ, ଉଭୟ ବିଧାନସଭା ହଉ ୟା ହଉ କି ଆପଣଙ୍କର ସାଂସଦରେ ହଉ, ୟା ସବୁଦିନ ଚୁପଚାପ ବସିକିରି ହାତ ବାନ୍ଧିକିରି ବସିଥିବେ ପାର୍ଲାମେଣ୍ଟ ଆଉ ବିଧାନସଭାରେ। ଆପଣକେ ଏନ୍ତା ନେତୃତ୍ୱ ଦରକାର ଅଛେ କେଁ? ନିଶ୍ଚିତ ଭାବରେ ଆପଣ ନିର୍ଣ୍ଣୟ କରୁନ୍ ଯେ କାହାକେ ନିର୍ବାଚିତ କରବେ। ସେ ପ୍ରକାର ଆମେ ଯଦି ଆଗାମୀ ଦିନରେ ଆହୁରି କଥା ହେମା ଯେ ଏଖେନ୍ ଦେଖୁନ୍, ଯେନ୍ତାକି ରାଜଗାଙ୍ଗପୁରରେ ଆମର ଦିଆଗଲା, ସୁନୀଲ ବରୁଆକେ ଦିଆଗଲା ଟିକେଟ୍, ଯେନ୍ତାକି ଆମର ଇଏ ମଙ୍ଗଲା କିଷାନଙ୍କର ମାନକେ ପୁଅକେ। ମଙ୍ଗଲା କିଷାନ କିଛି ଦିନ ହେଲା ପାର୍ଟିରେ ଡିଷ୍ଟର୍ବ ଅଛନ୍, ସେହେତୁ ତାଙ୍କେ ଶାନ୍ତ କରିକେ ଯେ ତାଙ୍କର ପୁଅକେ ଟିକେଟ୍ ଦିଆଯାଇଛେ। କିନ୍ତୁ ସେନେ ମତେ ଯାହା ଲାଗୁଛେ, ରାଜେନ ଏକ୍କାକେ ଯେନ୍ ଦେଇଛନ୍ ଟିକେଟ୍, ସେ ଗୁଟେ ଭଲ୍ ଲୋକ୍ ଆନ୍, କଂଗ୍ରେସ ଆଡ଼ୁ ଟିକେଟ୍ ଦିଆଯାଇଛେ, ଆଗାମୀ ଦିନ ଥି ସେ ନିର୍ବାଚନ ଜିତବାର ବହୁତ ଚାନ୍ସ ଅଛେ ଦର୍ଶକ ବନ୍ଧୁ। ହେନ୍ତା ଯେନ୍ତା କି ବଣେଇରେ ଲକ୍ଷ୍ମଣ ମୁଣ୍ଡାର ଜିତବାର ଚାନ୍ସ ଅଛେ, ଯେହେତୁ ମାନେ ଏଖେନ୍ ଯାଏ ଟିକେଟ୍ ଦିଆ ନାଇଁ ଯାଏ ରାଉରକେଲା ଆଉ ରଘୁନାଥପାଲୀ, ସେନର କଥା ତ କୁହାଯାଇ ନି ପାରେ। କିନ୍ତୁ ତଲସରାରେ ଆପଣ ଯଦି ତଲସରାରେ କହିକା ଯିବେ ହେଲେ ଆଜି ଡେଟ୍ରେ ଭବାନୀ ଭୋଇ ସମସ୍ତଙ୍କନୁ ଆଗେ ଅଛନ୍। ନିଶ୍ଚିତ ଭାବରେ ତାର କାରଣ ଅଛେ, ଆଗାମୀ ଦିନ ଥି ମୁଇଁ ସେ କାରଣ ଆପଣଙ୍କର ସାମ୍ନା ଥି ରଖବି। କିନ୍ତୁ ଆଜ୍ ଜାନିକିରି ଏତ୍କି ରଖୁନ୍ ଯେ ଆଜିର୍ ଡେଟ୍ ଯଦି ନିର୍ବାଚନ ହେତା ହେଲେ ନିଶ୍ଚିତ ଭାବରେ ଭବାନୀ ଭୋଇ ଜିତତେ। ଆଉ କିନ୍ତୁ ଆମର୍ ଇନେ ଏଖେନ୍ କହି ନି ହେବାର୍ ଯେ କିଏ ଜିତବା କହିକିରି। ନିଶ୍ଚିତ ଭାବରେ ମାନେ କୁସୁମ ଟେଟେ ଜିତି ପାରନ୍ ୟା ଯୋଗେଶ ସିଂ ଜିତି ପାରନ୍, ୟା ଯଦି ଆଗାମୀ ଦିନରେ ମାନେ କିଏ ଯଦି ଫେର୍ ନମିନେସନ୍ ଫାଇଲ୍ କରବା, ଯଦି ଲୋକମାନେ ବିକଳ୍ପ ରାଜନୀତି ବ୍ୟବସ୍ଥା କରବେ ୟା ବିକଳ୍ପ କୌଣସି ଚରିତ୍ରକେ, ପ୍ରାର୍ଥୀକେ ଭୋଟ ଦେବେ, ହେଲେ ବହୁତ କିଛି ହେଇପାରେ। କାଏଁଯେ କି ଆପଣମାନେ ଜାନିଥାଉନ୍ ଯେ ଓଡ଼ିଶା ହଉ କି ମାନେ ଆପଣଙ୍କର ଭାରତର ରାଜନୀତି, ମାନେ ବିଶେଷଜ୍ଞମାନେ ବି ଇନେ ସୁନ୍ଦରଗଡ଼ ବିଧାନସଭା କ୍ଷେତ୍ରରେ ଫେଲ୍ ମାରିଯିବେ। ନିଶ୍ଚିତ ଭାବରେ ଇନେ ପ୍ରଧାନମନ୍ତ୍ରୀ ବି ଯଦି ବିଧାୟକ ରୂପେ ଠିଆ ହେବେ କି ମୁଖ୍ୟମନ୍ତ୍ରୀ ବି ମାନେ ବିଧାୟକ ରୂପେ ଠିଆ ହେବେ, ପ୍ରାର୍ଥୀ ହେବେ, ନିଶ୍ଚିତ ଭାବରେ କେହି ଗ୍ୟାରେଣ୍ଟି ଦେଇକିରି କହି ନି ପାରନ୍ ଯେ ସୁନ୍ଦରଗଡ଼ ବିଧାନସଭା କ୍ଷେତ୍ରନୁ ସେ ନିର୍ବାଚିତ ହେବେ କହିକିରି। ସୁନ୍ଦରଗଡ଼ ବିଧାନସଭା କ୍ଷେତ୍ରର ଯେତ୍କି ବି ଭୋଟର ଭାଇ ଅଛନ୍, ଭଉଣୀ ଅଛନ୍, ୟା ଯେନ୍ ଲୋକ୍ ଅଛନ୍, ସେମାନେ ନିଶ୍ଚିତ ଭାବରେ ମୁଇଁ ଯେତେ ଦିନୁ ଦେଖି ଆଇଛେଁ, ରାଜନୈତିକ ସମୀକ୍ଷକ ବିଶେଷଜ୍ଞମାନେ ବି ଇ କଥାରେ ଏକମତ ହେବେ ଯେ ଇନର୍ ଭୋଟଟା ନିଶ୍ଚିତ ଭାବରେ ଗୁଟେ ୟୁନିକ୍ ଭୋଟ ହେସି। ଆଉ ସବୁବେଲେ ମାନେ ଠିକ୍ ଲୋକ୍ ହିଁ ଜିତସନ୍, ମାନେ ଯେନ୍ ଲୋକ୍ ଜିତବାର କଥା। ନିଶ୍ଚିତ ଭାବରେ ଇନେ ଆଗାମୀ ଦିନ ଥି ଜଣା ପଡ଼ବା ଯେ କେନ୍ ଲୋକଟା ଠିକ୍ ଲୋକ୍ ଆଏ, ସେହି ଲୋକ୍ ଆମର ସୁନ୍ଦରଗଡ଼ ବିଧାନସଭା କ୍ଷେତ୍ରନୁ ନିର୍ବାଚିତ ହେବା। ଆଉ ଦଳ ବଦଳ କଥା ତ ଛାଡ଼ି ଦଉଁ ଦର୍ଶକ ବନ୍ଧୁ, ଆମେ ଆଜକାଲି କୌଣସି ଗୁଟେ ପାର୍ଟିର କଥା କହବାର୍ ମାନେ ଠିକ୍ ନୁହେଁ। ସେଟା ବିଜେଡି ହଉ, କଂଗ୍ରେସ ହଉ କି ଆପଣଙ୍କର ବିଜେପି ହଉ। ଆପଣ ଦେଖୁନ୍, ବିଭିନ୍ନ କରପ୍ଟ ଲୋକ୍ ଯାଇକିରି ବିଜେପିରେ ସାମିଲ ହେଇଯାଉଛନ୍। ନିଶ୍ଚିତ ଭାବରେ ପ୍ରଧାନମନ୍ତ୍ରୀ କହୁଛନ୍ ଯେ ମାନେ କରପ୍ସନ୍ ମିଟାମୁ, କରପ୍ସନ୍ ମିଟାମୁ କହିକିରି। ମୁଇଁ ତ ନି ଭାବିଥିଲି ଯେ କରପ୍ସନ୍ ଏନ୍ତା ମିଟା ଯିସି ଯେ ସେମାନକେ ବିଜେପିରେ ସାମିଲ କରାଯାଇକିରି ତାଙ୍କର ଯେନ୍ ଲୋକମାନଙ୍କ ବିପକ୍ଷରେ ଯେନ୍ ସବୁ କରପ୍ସନ୍ କେସ୍ ଥିସି, ସେଗୁରାକେ ବନ୍ଦ କରି ଦିଆଯିସି। ଆଉ ମାନେ ଯିଏ ମାନେ ଅଲଗା ପାର୍ଟି ଥି ରହିକେ ଚାହୁଁଛି, ତାଙ୍କର ପଛଆଡ଼େ ବିଭିନ୍ନ ସରକାରୀ ଏଜେନ୍ସି, ସେଟା ଇଡି ହଉ, ମାନେ IT department ହଉ, ୟା କି ଆପଣଙ୍କର ସିବିଆଇ ହଉ, ତାର ପଛେ ଲାଗିଛନ୍। ସେମାନେ ଜବ୍ ତକ୍ ମାନେ ଜେଲ୍ ନି ଢୁକବେ ୟା ସେମାନେ ଜବ୍ ତକ୍ ଆସିକିରି ବିଜେପି ଜଏନ୍ ନି କରବେ। ହେନ୍ତା ଅନେକ ଉଦାହରଣ ଅଛେ ଦର୍ଶକ ବନ୍ଧୁ, ଯେନ୍ ମାନେ କରପ୍ଟ ପଲିଟିସିଆନ୍ ମାନେ ଆସିକିରି ବିଜେପିରେ ଯୋଗଦାନ କରିଛନ୍, ସେ ଟିକେଟ୍ ବି ପାଇଛନ୍। ହେତାର ଲମ୍ବା ଲାଇନ୍ ଅଛେ ଦର୍ଶକ ବନ୍ଧୁ, ଯଦି ଜାନିକେ ଚାହୁଁଛନ୍, ଆଗାମୀ ଦିନ ଥି ମୋର୍ ସାଙ୍ଗେ ଯୁଡ଼ି ହେଇକିରି ରହୁନ୍ ଦର୍ଶକ ବନ୍ଧୁ। ଆପଣଙ୍କର ସାମ୍ନା ଥି ମୁଇଁ ସତ୍ କଥା ନେଇକିରି ଆଏସି ଦର୍ଶକ ବନ୍ଧୁ। ବିଭିନ୍ନ କାରଣରୁ ଯେନ୍ଟାକି ଆପଣଙ୍କର ସାମ୍ନାଥି ସତ୍ ପହଞ୍ଚି ନି ପାରେ, କିଏ ଡରେ ନି କହେ। ହେଥିଲାଗି ମୁଇଁ ନିର୍ଭୀକ ଭାବରେ, ନିରପେକ୍ଷ ଭାବରେ ଆପଣଙ୍କର ସାମ୍ନାଥି ମୁଇଁ ସେ ସବୁ କଥା ନେଇକିରି ଆସି। ଆଗାମୀ ଦିନ ଥି ବି ବହୁତ କଥା ମୁଇଁ ଆପଣଙ୍କର ସାମ୍ନାଥି ନେଇକିରି ଆଇବି। ଆଜ୍ ଯେନ୍ତା ନେଇକିରି ଆଇଲି, ଆଗାମୀ ଦିନ ଥି ଯଦି ରାଉରକେଲା ଆଉ ରଘୁନାଥପାଲି ଯେନ୍ ନିର୍ବାଚନ ମଣ୍ଡଳୀର ଯେତେବେଲେ ଟିକେଟ୍ ଡିସାଇଡ୍ ହେଇଯିବା, ଆମେ ପୁରାପୁରି ଚିତ୍ର ଦେଖିପାରମା ସୁନ୍ଦରଗଡ଼ ଜିଲ୍ଲାର, ଯେ କିଏ ଜିତୁଛେ କି କିଏ ହାରୁଛେ କହିକିରି, କିଏ ଜିତବାର ଆଉ ସମ୍ଭାବନା ବେଶୀ ଅଛେ, କିଏ ହାରବାର ସମ୍ଭାବନା ଦେଖାଯାଉଛେ କହିକିରି। ନିଶ୍ଚିତ ଭାବରେ ମୋର୍ ସାଙ୍ଗେ ଯୁଡ଼ି ହେଇକିରି ରହୁନ୍ ଦର୍ଶକ ବନ୍ଧୁ, ହେଲେ ଆପଣମାନେ ଜାନିପାରବେ ଯେ ଆଜିର୍ ପରିସ୍ଥିତି କାଣା କହୁଛେ, ମାନେ ଆମର ଯେନ୍ ସୁନ୍ଦରଗଡ଼ର ରାଜନୀତି କାଣା କହୁଛେ, ଆଉ କେନ୍ ପ୍ରାର୍ଥୀ କାଣା କହୁଛନ୍, କାଣା କରବେ, କି ସେ ପ୍ରାର୍ଥୀମାନେ ଖାଲି ତାଙ୍କର୍ ଦଲର ସୁପ୍ରିମୋକେ ଆଗକେ କରିକିରି, ମାନେ ସରକାର କାମ ଗନେଇକିରି କି ଆମେ ଇଟା କରିଥିନୁ କହିକିରି କହେବେ, ଆଉ ଖାଲି ସେଟାକେ ପ୍ରଚାର କରବେ, କି ସେ ପ୍ରାର୍ଥୀ ନିଜେ କହେବା ଯେ ମୁଇଁ ଇଟା କରିକିରି ଦେଖାବି ଆଉ ମୁଇଁ ଇଟା କରିଛେଁ କହିକିରି। କେନ୍ ଲୋକ୍ ଆପଣକେ ଦରକାର? ଯେ ତାଙ୍କର୍ ପାର୍ଟି କେନ୍ କାମ କରୁଥିବା ଆଉ ସେ ତାକେ ସେ ବଖାଣୁଥିବା ସେ ପ୍ରାର୍ଥୀ ଦରକାର, କି ଯେନ୍ ପ୍ରାର୍ଥୀ କାମ କରୁଥିବା ଆଉ କଲେକ୍ଟର ହଉ କି ସରକାର ସାମ୍ନାଥି ଆପଣଙ୍କର ଦାବି ଜନେଇ ପାରୁଥିବା, ହେନ୍ତା ପ୍ରାର୍ଥୀକେ ଆପଣ ବିଜୟୀ କରାବେ? ହେଟା ଆଗାମୀ ଦିନ ଥି ଜଣା ପଡ଼ବା ଦର୍ଶକ ବନ୍ଧୁ। ଆଜ୍ ଏତ୍କି କହେବି ଦର୍ଶକ ବନ୍ଧୁ, ଆଗାମୀ ଦିନ ଥି ଫେର୍ କଥା ହେମା। ଯିବାର ଆଗରୁ ଗୁଟେ କଥା କହେବି, ଯଦି ମୋର୍ ଭିଡ଼ିଓ ସବୁ ଭଲ୍ ଲାଗୁଛେ ହେଲେ ଫେସବୁକ୍ରେ ସେୟାର କରୁନ୍, ୟୁଟ୍ୟୁବ୍ ଲିଙ୍କ୍ ଆଉ ଫେସବୁକ୍ ଲିଙ୍କ୍କେ ଆପଣଙ୍କର ହ୍ୱାଟ୍ସଅପ୍ ମାଧ୍ୟମରେ ବହୁତ ଲୋକ୍ ନୁ ସେୟାର କରୁନ୍, ସମସ୍ତଙ୍କେ ପଠଉନ୍। ଆଉ ମତେ ଯଦି ସପୋର୍ଟ କରିକେ ଚାହୁଁଛନ୍, ମୋର୍ କଥା ଯଦି ଭଲ୍ ଲାଗୁଛେ ହେଲେ ନିଶ୍ଚିତ ଭାବରେ ମୋର୍ ଯେନ୍ ଚ୍ୟାନେଲ୍ ଅଛେ, ୟୁଟ୍ୟୁବ୍ ଚ୍ୟାନେଲ୍ ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍କେ ବହୁତ ମାତ୍ରାରେ ସବସ୍କ୍ରାଇବ୍ କରୁନ୍। ନିଶ୍ଚିତ ଭାବରେ ଆପଣ ଦୁସରା ନ୍ୟୁଜ୍ ଚ୍ୟାନେଲ୍ ହଉ କି ମିଡ଼ିଆ ହାଉସ୍ ନୁ ମୋର୍ ନୁ ଡିଫରେଣ୍ଟ ଖବର ପାଇବେ, ସେଟା ବି ଆମର୍ ନିଜର ସୁନ୍ଦରଗଡ଼ିଆ ଭାଷାରେ। ହେଥିଲାଗି ଯୁଡ଼ି ହେଇକିରି ରହୁନ୍। ଯିବାର ଆଗରୁ ଫେର୍ କହେବି, ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍କେ ବହୁତ ମାତ୍ରାରେ ସବସ୍କ୍ରାଇବ୍ କରୁନ୍। ଆଜ୍ ଏତ୍କି। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼।